ହ୍ୟାଲୋ ଗାଇସ୍, ନମସ୍କାର। ଆରୁ ଦେଖି ପାରୁଛନ୍, ଏବେ ମୁଇଁ ବର୍ତ୍ତମାନ ଏଟା ଗୁଟେ ଚାଷୀ ଧାନ୍ କାଟୁଛନ୍ ଆର୍ ତାକର୍ ପାଖେ ମୁଇଁ ଆଇଛେଁ। ଆର୍ ଇ ଧାନ୍ ଦେଖ, ପୁରା ଗଜା ହେଇଯାଇଛେ ଗାଇସ୍, ଯେନ୍ତା ବର୍ଷା ହେଲା ଯେ ଏଟା ଧାନ୍‌କେ ମୁଇଁ ଦେଖଉଛେଁ ଆପଣ। ତ ଗାଇସ୍, ଦେଖି ପାରୁଛନ୍, ଏଟା ଧାନ୍ ହେ, ଶୁଖା ହେଇଛେ ଆର୍ ସବୁ କୁହି ବିଲି ଯାଇଛେ ଗାଇସ୍, ଇ ଧାନ୍‌କେ ଦେଖ। ତ ଏନ୍ତା ଥି ଚାଷୀ କେତେ ଦୁଃଖର୍ ବିଷୟ, ଚାଷୀ କେନ୍ତା କରବା? ଯଦି ସେ ମୋର୍ କୁଟୁମ୍ ବାଟୁମ୍ ପୋଷବି ବୋଲିକରି ଚାଷ୍ କରିଥିସି ହେଲେ କେତେ ଦୁଃଖର୍ ବିଷୟ। ଦେଖ, ଏନ୍ତା କୁହି ଯାଇଛେ। ବର୍ଷା, ଏନ୍ତା ବର୍ଷା ହେଲା ଯେ ପୁରା ଧାନ୍ ମନ୍ ସବୁ ଡୁଲିଟା ପୁରା ଢୁଲି ବି ଯାଇଛେ, ଗଜା ହେଇଯାଇଛେ। ଦେଖ, ଇଟା ଧାନ୍ କାଟିଛନ୍, ଧାନ୍ କାଟୁଥିଲେ, ଆଜି ବି ଫେର୍ ବର୍ଷା ହେବାକେ ଯାଉଛେ ନା। ଆର୍ ହେଦେ ମା ବି ଅଛନ୍, ଦେଖ ଇ ପାଖରେ, ସେ ଭାଇ ବି ଅଛନ୍। କେତେ ପରିଶ୍ରମ ଯାଉଛେ ଗୋ। ଖୁବ୍ ବହୁତ ପରିଶ୍ରମ ଯାଉଛେ ବୋଲି ବି କହୁଛନ୍, ଦେଖନ୍। ଆରୁ ଇ ଧାନ୍ ବି ଦେଖ, ଇଟା ବି ପୁରା ଢୁଲି ଢୁଲା ଯାଇଛେ, ଧାନ୍ ଶୋଇ ଦେଇଛେ, ଭରା ବାନ୍ଧୁଛନ୍ ଏବେ, ବର୍ଷା ହେବା ନା ପରା ଲାଗୁଛେ। ଅଧା ହିରେ ବି ଶୁଖେଇଛନ୍ ଗାଇସ୍, କରପାକେ ହିରେ ଶୁଖେଇଛନ୍। ତ ଧାନ୍ କେନ୍ତା କରି ସକଲୁଛନ୍ ବାନ୍ଧବାର୍ ଲାଗି ଭରା, ମୁଇଁ ଆପଣମାନକେ ଦେଖଉଛେଁ, ଦେଖ। କାଟୁଛନ୍ ଅଧା, ଅଧା ଦୁହରଉଛନ୍ ବର୍ଷା ଲାଗି। ତ ମାମୁଁ, ଧାନ୍ ସବୁ ଗଜା ହେଇଯାଇଛେ କେଁ? ହଏ ହୋ। ହେଁ? ପତର୍ ଫୁଟି ଯାଇଛେ। ପୁରା ସବୁ ଗଜା ହେଇଯାଇଛେ, ପତର୍ ଫୁଟି ଯାଇଛେ ବଲ। ତ ସରକାର କିଛି ଦେବା କି ନାଇଁ? ତ ଦେଖନ୍ ଗାଇସ୍, କେନ୍ତା ସକଲୁଛନ୍, କରପା ସକଲୁଛନ୍ ଇଟା। ଆମର୍ ଆଡ଼େ କରପା ବଲସୁଁ, ତମର୍ ଆଡ଼େ କାଁଟା ବଲସନ୍ ଯେ କମେଣ୍ଟ କରି କରି ଟିକେ ଜଣାବେ। ବାବା, ଆର୍ ଧାନ୍ ନି କାଟ ନା କେଁ ଏବେ? ଧାନ୍ ନି କାଟ ନା କେଁ? ଏବେ ଆରୁ ନି କାଟୁ ନା। ବର୍ଷା ହେବା? ବର୍ଷା ହେବା। ଓହୋ। ତ ଧାନ୍ ସବୁ ଗଜା ହେଇଯାଇଛେ କେଁ ତମରଟା? ପୁରା ତ ଗଜା ହେଇଯାଇଛେ, ପତର୍ ଫୁଟି ଗଲା ନା। ଯେ ସରକାରକେ ଜଣାଲେ ହେତା କି ନି? ନାଇଁ ତ ଜଣାବାର୍। ହେଁ? ନାଇଁ ଜଣାବାର୍ ତ। ହଁ। ସରକାରକେ ଜଣାଲେ ବି କିଛି ନାଇଁ ଦିଏ। ହଁ, ହଁ। ତ ସରକାର ଆକ୍ଚୁଆଲି ଚାଷୀର୍ ଲାଗି କିଛି ଗୁଟେ କରବା କଥା। ଆଉ ଇଟା ଯଦି ସରକାର ପର୍ଯ୍ୟନ୍ତ ବି ଯଦି ଭିଡିଓ ପହଞ୍ଚିବା ବେଲେ କିଛି ଚାଷୀ କିଛି ସାହାଯ୍ୟ କରବା ଦରକାର ହେ। ତ ସବୁ ପୁରା ଗଜା ହେଇଯାଇଛେ। ଏନେ ଚଉଲି ଗଜା ହେଇକି ପତର୍ ଫୁଟିକି କୁଇ କୁଆ ଯାଇଛେ ଆରୁ। ହଁ, ଯେ ସରକାରକେ ଟିକେ କିଛି କହେବ କେଁ ନାଇଁ? ସେ ସବୁ ଚାଷୀ କଥା ହେଇକରି କୁହେଲେ ହେବା। ନାଇଁ ଜଣାବାର୍ ତା ବଲ। ନାଇଁ ଜଣାବାର୍ ତା। ସାନ୍ ଧାନ୍ ବି ଏନ୍ତା କରିଛେ, ବଡ଼ ଧାନ୍ ବି କେନ୍ତା କରବା, କାଁଟା ଜାନବ? ଅନେକ କାଟି ନାଇଁ ହେବା, ବଡ଼ ଧାନ୍ ବି କାଁଟା କରବ? ତ ଗାଇସ୍, ଦେଖି ପାରୁଛନ୍, ଇଟା ଧାନ୍ କାଟୁଥିଲେ। ଚାଷୀ ଲୋକ୍ କେତେ ପରିଶ୍ରମ କଲେ ଖାଇବାକେ ମିଲସି ଗାଇସ୍। ଆଉ ପରିବାର ପ୍ରତିପୋଷଣ କର୍ମୁ ବୋଲିକରି ଇଟା ଧାନ୍ କମେଇଥିଲେ। ବର୍ତ୍ତମାନ ମୋର୍ ସାଙ୍ଗେ ଆର୍ ଗୁଟେ ଭାଇ ଅଛନ୍, ତାଙ୍କେ ପଚରୁଛନ୍ ଯେ ପ୍ରକୃତ ନା ଇଟା ଖୁବ୍ ଗଜା ହେଇଯାଇଛେ କେଁ ହୋ? ହଁ, ସବୁ ଗଜା ନା। ସବୁ ଗଜା ହେଇଯାଇଛେ। ହଁ, ହଁ। ତ ଗାଇସ୍, ଯଦି ଭିଡିଓକେ ଦେଖନ୍ ଆରୁ ଅଧିକ ମାତ୍ରାନେ ବି ସେୟାର କରନ୍, କମେଣ୍ଟ କରନ୍, ଆଉ ଚାଷୀକେ କିଛି ଗୁଟେ ବି ଗଭର୍ନମେଣ୍ଟ ସାହାଯ୍ୟ ମିଲବା କଥା, ଆଉ ଚାଷୀର୍ ଦୁଃଖ ବି ସରକାର ଶୁଣବାର୍ କଥା। ତ ସରକାର କିଛି କରବାର୍ କଥା। ବବା, ତମର୍ ବି ଟିକେ କହ। ସବ୍ ଧାନ୍ ଗଜା ହେଇଗଲା ନା, ପତର୍ ଫୁଟିଗଲା। ଏଇ ସରକାର ଆରୁ ଦେଖୁଛେ କି ନାଇଁ ନା ଚାଷୀମାନଙ୍କର ପରିଶ୍ରମ ଯେନ୍ ହେଇଛୁଁ, ଏବେ କାଁଟା ଖାଇମୁ, କାଁଟା କର୍ମୁ? ଗୋଟେ ସାହାଯ୍ୟ ବି ମିଲୁ। ଠିକ୍ ଅଛେ। ତ ଗାଇସ୍, ଆପଣମାନେ ଦେଖଲେ, ଶୁନଲେ, ଚାଷୀ ଠାନୁନ୍ ବି ସେ କହୁଛନ୍ ଯେ ସବୁ ତ ଧାନ୍ ବରବାଦ୍ ହେଇଯାଇଛେ, କୁଟୁମ୍ ପୋଷବାଟା କେତେ ଦୁଃଖର ବିଷୟ ବୋଲିକରି କହୁଛନ୍। ଆଉ